ତ ଇଟା ଦେଖ। ଖାଇବାର୍ ଲାଗି ମନ୍ ଲାଗିଥିବା ନି, ଯେନ୍ ମାନକେ ଭଲ୍ ଲାଗ୍ସି ଯେ। ତ ଭରିଦେବା ଡବା ମାନକେ। ଠିକ୍ ଅଛେ। ଭରସି। ଗାଁରୁ ପାର୍ସଲ ଆସିଛେ ବଲାଙ୍ଗୀରକେ। ତ ଓପନିଂ ତ କରିଦେଲିନ, ଦେଖିପାରୁଥିବେ ଆମ୍ ଏ। ଆଉ ଇଟା ମା ଘରେ ପଠେଇ ଦେଇଛନ୍, ସବୁ ବର୍ଷ ଦେସନ୍ ନ। ଗଛେ ହେଇ ବି ଥିସି ଆଉ ଏନ୍ତା ବି ଦେସନ୍। ଆଉ ଇଟା ପଣସ ଏ, ଯେନ୍ଟା କି ମୁଇଁ ପ୍ରାୟ ଭିଡ଼ିଓ ଯେତେବେଲେ ଗାଁକେ ଗଲେ ବନାସି। ଆଗରୁ ମୋର୍ ଚ୍ୟାନେଲ୍ରେ ବି ଦେଖିଥିବେ, ଯେନ୍ ମାନେ ରେଗୁଲାର ଫଲୋ କରସନ୍ ମତେ, ଜାଣିଥିବେ ଯେ ଏଟା ଗାଁରେ କେତେ ଛୋଟ୍ ବେଲୁ, ମାନେ କେତେ ଛୋଟ୍ ଛୋଟ୍ ହେଇଥିଲା, ହେ ବେଲୁ ମୁଇଁ ଦେଖିଥିଲି ଭିଡ଼ିଓ ମାନେ। ଏବେ କେତେ ଏଇଟା ବଢ଼ି ଗଲାନ। ଆଉ ଆମର୍ ପଣସ ଟିକେ ଲେଟ୍ରେ ପାଚସି, ହେଥିର୍ଲାଗି ବୋଲିକିନା ଟିକେ ଲେଟ୍ରେ ବି ଇଟା ପଠାଲେ। ଆଉ ଠିକ୍ ପାଣି ପଡୁଥିବା ପାଣି, ମାନେ ବର୍ଷା ମାସରେ ହିଁ ପାଚସି ଇଟା। ତ ଏଇଟା କେତେଟା ପଠେଇ ଦେଇଛନ୍ ମୋର୍ ନେ। ଆଉ ମତେ ଏଇଟା ବେଶୀ ଭଲ୍ ଲାଗ୍ସି ପଣସଟା, ବୋଇଲେ ନଡ଼ିଆ ପଣସ ଏ। ଆଉ ଗୁଟେ ଅଛି ଚିପଚିପା ଟାଇପ୍ର, ହେଟା ଏତେ ଭଲ୍ ନାଇଁ ଲାଗେ। ଆଉ ଏଇଟା ଗଛର୍ ମୁନଗା ଏ, ବାଡ଼ିରଟା, ଯେନ୍ଟା କି ଏଇଟା ବି ଦେଖାସି ମୁଇଁ ପ୍ରାୟ ଭିଡ଼ିଓରେ ଗାଁକେ ଗଲେ ଏକା। ଗଛର୍ ସଜନା ଏ। ଆଉ ଏତ୍କି ହିଁ ଏଇଟା ଥିଲା। ମୁନଗା ପଠେଇ ଦେଇଥିଲେ, ପଣସ ଆଉ ଆମ୍, ବୋଇଲେ ସିଜନାଲ୍ ଫ୍ରୁଟ୍ସ, ତାର୍ ମାନେ ସିଜନାଲ୍ଟା ଯେନ୍ ଯେନ୍ଟା ହେଇଛେ, ଏଇଟା ସବୁ ଦେଇଥିଲେ ଏଇଟା। ଆର୍ ଆମ୍ ତ ସବକେ ହିଁ ଭଲ୍ ଲାଗ୍ସି, ମତେ ବି ଭଲ୍ ଲାଗ୍ସି। ତ ଭିଡ଼ିଓଟା କେନ୍ତା ଲାଗଲା? ଯଦି ଭଲ୍ ଲାଗିଥିବା ବୋଇଲେ ଲାଇକ୍ଟେ, ଫଲୋଟେ ନିହାତି କରିଦେବେ। Thank you. ଟେକ୍ନୋଲୋଜିଆ, ଟେକ୍ନୋଲୋଜିଆ। ତ ଦେଖ, ଏଇଟା ଗୁଟେ ହିଁ ପାଚିଛେ। ତ ସବସେ ପହଲା ସେଫ୍ଟି ଲାଗି ମୁଇଁ ଲଗେଇ ଦଉଛେ ମୋର୍ ହାତେ ନେ ଜରି ମାନେ। ତାପରେ ତଲାରେ ବି ଗୁଟେ ଜରି ଦେଇଦେମା। ଆଉ କାଟମା ଏଇଟା, ଠିକ୍ ଅଛି? କାଟିକରି ଦେଖୁଛେ। ଆକ୍ଚୁଆଲି ସକାଲେ ପାଚିଥିଲା ନା, ବାକି ମତେ ଟାଇମ୍ ନି ହେଲା। ଆଉ ଗୁଟେ ହିଁ ପାଚିଛେ ଏଇଟା। ନଡ଼ିଆ ପଣସ ଏ। ଦେଖମା କେନ୍ତା ବାହାରୁଛେ। ପାଚବା ତ କଥା, ଲୁଦ୍ ଲୁଦ୍ କରିଛି। ୱାଓ! ଦେଖ। ଆପଣ ମୁଁ ଗଲା ବି ଗୁଟେ ଗୁଟେ ନେଇଯନି ଭିତରୁ। ଠିକ୍ ଅଛି। ତାକୁ ମୁଇଁ ଟିକେ ଦେଖି ଦଉଛେ। ଆଉ ହାତେ ଏଇଟା ଲାଗ୍ସି ନା, ହେଥିର୍ଲାଗି ବୋଲିକିନା ମୁଇଁ ଏଇଟା ହାତେ ଏଇଟା ବାନ୍ଧିଛେ। ୱାଓ! ବାସ୍ନା ବି ପୁରା ମହକି ଯାଉଛେ। ଆର୍ ମୋର୍ ଫେଭରେଟ୍ଟା, ହେଥିର୍ଲାଗି ମୁଇଁ ପଠେଇ ମଗାସି ଏଇଟା। ମତେ ବହୁତ ଭଲ୍ ଲାଗ୍ସି। ମୁଇଁ ଏକଲା ହିଁ 10-15ଟା ଖେଇଦେସି ପୁରା ଥରେ। ୱାନ୍, ଟୁ। ଯାହା ଯାହାକେ ଭଲ୍ ଲାଗ୍ସି କମେଣ୍ଟ କରବେ, ପଠେଇଦେମା ଟିକେ ଟିକେ। ଆଉ ଏଇଟା ନଡ଼ିଆ ପଣସ। ଆଉ ଗୁଟେ ଯେନ୍ ମିଲସି ଯେ ଟିକେ ହେଟା ମାନେ ଅଠାଲିଆ ଥିସି, ନା ଖାଇ ହେବା ନା ମାନେ ଉଗଲେ ହେବା, ମାନେ ଯେନ୍ତା ଆମେ ସମ୍ବଲପୁରୀରେ କହେସୁଁ ନା ଗିଲି ହେବା ନା ଉଗଲେ ହେବା, ହେ ଟାଇପ୍ର ହେଇଯାଏସି। ଆଉ ଏଇଟା ତ ବଢ଼ିଆ ଅଛି, ଇ ଟାଇପ୍ର ହିଁ ଭଲ୍ ଲାଗ୍ସି, ପୁରା ଗୁଲା ଗୁଲା ଅଛି। ଠିକ୍ ଅଛି ଫ୍ରେଣ୍ଡ, ତାହେଲେ ମୁଇଁ ସବୁ କାଢ଼ି କୁଡ଼ା ଦେସି। ଦେଖ, ଆଉ ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍ଟେ ଆଉ ଫଲୋଟେ ନିହାତି କରିଦେବେ, ଆଉ ଏକ ପ୍ୟାରା ସା କମେଣ୍ଟ କରିଦେବେ। Bye bye. ଇଆଡ଼େ ବି ଅଛି ଏଇଟା, କାଢ଼ମା ଧୀରେ ଧୀରେ କିନା, ଠିକ୍ ଅଛି, ବାଏ। ଏଇଟା ସବୁ, ଏଇଟା ଦୁଇଟା ପଣସ କାଟଲି, ଏତେଟେ ବାହାରିଛି ଏଇଟା, ବହୁତ ସାରା ଅଛି। ବାଟମା ଏଟାକେ, ଯେତେ ପାରମି ବାଟି ଦେମି। ଆଉ ବାକିଟା ଯେତେ ରହବା ଖାଏମା। ଆଉ ଦୁଇଟା ପଣସ, ଗୋଟେ ଫିକିଲି ନ ଚୋପାଟା, ଆଉ ଏଇଟା ଗୋଟେ ପୁରା, ଏଇଟା ବଡ଼ ଥିଲା, ସବକରୁ ବଡ଼ ଥିଲା ଏଇଟା। ଦେଖ, ଏ ନଡ଼ିଆ ପଣସ ଏ। ଠିକ୍ ଅଛି। ଡବା ମାନେ ସବୁ ଆସିଗଲା ନା, ଏଇଟା ପାର୍ସଲ ଯିବା ଇହାଦେ। ସେ ଭରିଦେବା ଡବା ମାନକେ ଏଇଟା। ଠିକ୍ ଅଛେ, ଭରସି। ଦେଖିଦଉଛେ ଫାଇନାଲି। ପାର୍ସଲ ସବୁ ଯିବା ଇହାଦେ। ଠିକ୍ ଅଛି। ଫାଇନାଲି ଦେଖ, ପ୍ୟାକିଂ ହେଇଗଲା। ଏଇଟା ସବୁ ପାର୍ସଲ ଟିକେ ଟିକେ ଦେଇଦେମା, ସମସ୍ତେ ମିଲିମିଶି ଖେଲେ ବଢ଼ିଆ। ଠିକ୍ ଅଛି, ବାଏ ବାଏ। ଭିଡ଼ିଓଟା ଯଦି ଭଲ ଲାଗଲା ବୋଲେ ଲାଇକ୍ ଟିକେ, ସେୟାର କରିଦେବେ।